ଜୁହାର, ଜୟ ମା ସମଲେଇ। ଆଜି ମୁଇଁ ଜୁଲସେମିର ଗୁଟେ ନୂଆ ରେସିପି ଆନିକରି ଆସିଛେଁ, ଯେନ୍ଟାକି ବିନା ମସଲାରେ ଆମେ ତିଆରି କର୍ମା। ତ ଚାଲୁନ୍ ଦେଖମା। ଇଟା ହେଣୁଆ ପାତଲଘଣ୍ଟା ଦେମା, ଦେଖୁନ୍ ଇଟା। ଇଟା ପହେଲା ଆମେ ହେଣୁଆକେ ଭାଜି ନେମା। ଭଲ୍ସେ ଭାଜି ହେଲା ପରେ ଇଟା କାଢ଼ିଦେମା। ଇଟା ହଉଛେ ଆମର୍ ଗାଁ ଗହଲିର ରନ୍ଧା, ବିନା ମସଲାରେ। ଆମେ ଦେଇଦେମା ମିର୍ଚା, ସୁର୍ଷୋ, ତାପରେ ପାତଲଘଣ୍ଟା ଦେଇଦେମା। ପାତଲଘଣ୍ଟା ଭଲ୍ସେ ସିଝବା ତକ୍ ଭାଜ୍ମା। ତାପରେ ଦେମା ନୁନ୍, ତାପରେ ହଲ୍ଦି। ନି ସିଝବାର୍ ତକ୍ ଭଲ୍ସେ ପାତଲଘଣ୍ଟା ସିଝି କରି ବିଲି ଗଲେ ଦେଇଦେମା। ଇଟା ମୁଇଁ ସିଝେଇ ଦେଇଛେଁ, ଦେଖ। ତାପରେ ଦେଇଦେମା ଆମର୍ ସେ ଭାଜ୍ଲା ହେଣୁଆକେ ତାର୍ ଉପରେ। ଭଲ୍ସେ ଇଟା ମିକ୍ସ କରିଦେମା। ତ ରେଡ଼ି ହେଇଗଲା ଆମର୍ ଜୁଲସେମି।